ମନୋଜ ଦାସ ଜୁହାର, ଜୟ ମା ସମଲେଇ। ଇ କିଛି ଦିନ ହେଲା ତମେ ବହୁତ ବଡ଼ କୌଶଳ ପ୍ରେମୀ, ବହୁତ ବଡ଼ ସମ୍ବଲପୁରିଆ ବୋଲିକିରି ପ୍ରମାଣ ଦେଇ ସାରିଲନ ଆଉ ତମକୁ ସାରା ପଶ୍ଚିମ ଓଡ଼ିଶାର ଲୋକ ବହୁତ ଭଲ ପାଉଛନ୍, ବହୁତ ସପୋର୍ଟ କରୁଛନ୍। ତ ତମକୁ ଆଉ ବାର ବାର ମିଡ଼ିଆକେ ଯାଇକିରି ବାଇଟ୍ ଦେଇକିରି ପ୍ରମାଣିତ କରବାର କିଛି ଆବଶ୍ୟକତା ନାଇଁ ନ। ତମେ କେନ୍ ମେସେଜଟା ଲୋକଙ୍କୁ କନଭେ କରବାର ଲାଗି ଚାହୁଁଛ, ପଶ୍ଚିମ ଓଡ଼ିଶାବାସୀ ସେଟା ଠିକ୍ ବୁଝି ସାରିଲେନ। ସେମାନେ ଜାଣି ସାରିଲେନ କି କାଣା ଚାଲିଛେ। ଇମାନଙ୍କୁ ଆଉ ବୁଝବାର କିଛି ବାକି ନାଇଁ ନ। ସେମାନେ ଜାଣି ସାରିଲେନ କି କାଣା ତାଙ୍କର ପଶ୍ଚିମ ଓଡ଼ିଶାର ବାସୀମାନଙ୍କର ଉପରେ କାଣା ବିତୁଛେ ବୋଲିକିରି ସେମାନେ ବୁଝି ସାରିଲେନ। ତମର ଇହାଦେ ଗୋଟେ ଲକ୍ଷ୍ୟ ହେବାର କଥା କି ପଶ୍ଚିମ ଓଡ଼ିଶାରେ ଯେନ୍ ଆର୍ଟିଷ୍ଟ ମାନେ ଅଛନ୍, ଯେନ୍ ଟେକ୍ନିସିଆନ ମାନେ ଅଛନ୍, ଯେନ୍ ମାନେ କାମ ଜାଣିଛନ୍, ଅଭିନୟ ଜାଣିଛନ୍, ସେମାନଙ୍କୁ କେନ୍ତା କରି ଗୋଟେ ଏକଜୁଟ କରବାର୍ ଲାଗି, ସେମାନଙ୍କୁ ଗୋଟେ କେନ୍ତା ନିଜର ଗୋଟେ ପ୍ଲାଟଫର୍ମକେ ଆନିକିରି ପଶ୍ଚିମ ଓଡ଼ିଶାର କଳା ସଂସ୍କୃତିକେ କେନ୍ତା ଆଗକେ ବଢ଼ାବାର କଥା, ସେ କଥା ତମେ ଇହାଦେ ଚିନ୍ତା କରବାର କଥା। ପଶ୍ଚିମ ଓଡ଼ିଶାରେ ଗୋଟେ ଆର୍ଟିଷ୍ଟ ଆସୋସିଏସନ, ପଶ୍ଚିମ ଓଡ଼ିଶାରେ ଗୋଟେ ପ୍ରଡ୍ୟୁସର ଆସୋସିଏସନ, ପଶ୍ଚିମ ଓଡ଼ିଶାରେ ଗୋଟେ ଟେକ୍ନିସିଆନ ଆସୋସିଏସନ କରିକିରି ଲୋକଙ୍କୁ ୟୁନାଇଟେଡ୍ କରବାର ଦରକାର ଅଛି ତମକୁ। ପଶ୍ଚିମ ଓଡ଼ିଶାରେ ବହୁତ ଲୋକ ଅଛନ୍ ଯାହାର ପାଖେ ପଇସା ଅଛେ ଆଉ ଯେନ୍ମାନେ କି ଇଣ୍ଟରେଷ୍ଟେଡ୍ ଅଛନ୍ ସିନେମାରେ ପଇସା ଲଗାବାର ଲାଗି। କିନ୍ତୁ ଓଡ଼ିଆ ସିନେମାର ଯେନ୍ ହାଲ୍କେ ଦେଖିକିରି, ଯେନ୍ ଓଡ଼ିଆ ସିନେମା ଭିତରେ ଯେନ୍ ଖରାପ ପଲିଟିକ୍ସ ଚାଲିଛେ, ବୈମାତୃକ ମନୋଭାବ ଚାଲିଛେ, ସେଟାକେ ନେଇକିରି ସେମାନେ ଡରି ଯାଉଛନ୍ କି ତାଙ୍କର ପଇସାଟା ରିକଭର ହେବା କି ନେଇ, ବାପସ ମିଲବା କି ନେଇ। ସେଟାକେ ନେଇକିରି ସେମାନେ ଘବରଉଛନ୍ ଆଉ ସେମାନେ ଡରୁଛନ୍ ସିନେମାରେ ପଇସା ଲଗାବାର ଲାଗି। ସେ ଜିନିଷଟା ଯଦି ସେମାନଙ୍କର ମନ ଭିତରୁ ଡରକେ ଦୂର କରବାର ଅଛି, ଜଣାବାର ଅଛି କି ସେମାନଙ୍କୁ କି ପଶ୍ଚିମ ଓଡ଼ିଶାର ଯେନ୍ ଅଭିନେତା ମାନେ ଅଛନ୍, ପଶ୍ଚିମ ଓଡ଼ିଶାର ଯେନ୍ ଆର୍ଟିଷ୍ଟ ମାନେ ଅଛନ୍, ପଶ୍ଚିମ ଓଡ଼ିଶାର ଯେନ୍ ଟେକ୍ନିସିଆନ ମାନେ ଅଛନ୍, ସେମାନେ ଗୋଟେ ପ୍ଲାଟଫର୍ମକେ ଆସି ସାରିଲେନ, ତମକୁ ଡରବାର କିଛି ଆବଶ୍ୟକତା ନାଇଁନ। ଆମର ଉପରେ ତମେ ନିର୍ଭୟ ହେଇକିରି ପଇସା ଲଗ, ଆମେ ତମର ପଇସାକେ ଡବଲ କରିକିରି ଦେମୁ, ତମକୁ ପଇସା କମେଇକିରି ଦେମୁ। ଇ ସାହସଟା ତମେ ପଶ୍ଚିମ ଓଡ଼ିଶାର ଯେନ୍ ପ୍ରଡ୍ୟୁସର ମାନେ ଅଛନ୍, ତାଙ୍କର ଉପରେ ତମେ ଭରସାକେ ତମେ ତିଆରି କର। ଆଉ ତମେ ଏଇ କଟକିଆ ମାନଙ୍କର କଥା ଶୁଣିକିରି ବେଶୀ ହାଇପର ହେବାର ଦରକାର ନାଇଁନ କି ବେଶୀ ଟେନସନ ନେବାର ଦରକାର ନାଇଁନ। କିଏ ତମର କିଛି କରି ନାଇଁ ପାରନ୍। ଏଇ ବ୍ୟାନ୍ ହେଇଗଲା, ଢିମକା ହେଇଗଲା, ଇଟା ହେଇଗଲା, ସେଟା ହେଇଗଲା, ଏଇଟା ଖାଲି କଥା କହିବାର କଥା ନ। କେହି କାହାକେ ହେନ୍ତା କେବେ ବ୍ୟାନ୍ ନାଇଁ କରିଦିଏ। ୟୁଟ୍ୟୁବ ଚ୍ୟାନେଲରେ ଲୋକ ଗୋଟେ ଗୋଟେ ଭିଡ଼ିଓରେ 50ଟା ସ୍ପନ୍ସର ନେଇକିରି ଗୋଟେ ଭିଡ଼ିଓରେ 15 ଲକ୍ଷ ଟଙ୍କା କମାଣି କରୁଛନ୍। ଆମର ଏଇ ଓଡ଼ିଶାର ୟୁଟ୍ୟୁବର ମାନେ ଗୋଟେ ଗୋଟେ ଭିଡ଼ିଓ ବନେଇକିରି ଗୋଟେ ଗୋଟେ ଭିଡ଼ିଓରେ 2 ଲକ୍ଷ, 3 ଲକ୍ଷ ଟଙ୍କା ସେମାନେ ଇନକମ୍ ଜେନେରେଟ୍ କରୁଛନ୍। ଇଭେନ୍ 15 ଲକ୍ଷ, 20 ଲକ୍ଷ, 25 ଲକ୍ଷ ଟଙ୍କା ପର୍ଯ୍ୟନ୍ତ ସେମାନେ ଇନକମ୍ ଜେନେରେଟ୍ କରୁଛନ୍ ଗୋଟେ ଗୋଟେ ଭିଡ଼ିଓରେ। ତ କେହି କାହାକେ ହେନ୍ତା ବ୍ୟାନ୍ ନାଇଁ କରିଦିଏ କି ଜଣଙ୍କୁ ବ୍ୟାନ୍ କରିଦେମୁ ବୋଲି କହିଦେଲେ କିଏ ଘରେ ବସିକିରି ଡିପ୍ରେସନରେ ନାଇଁ ପଲେଇଯାଏ। ଆଜିକାଲି ସୋସିଆଲ ମିଡ଼ିଆ ଜମାନା ହେଲାନ, ତାମାନେ ପ୍ଲାଟଫର୍ମ ବହୁତ ଭାଷ୍ଟ ହେଇଗଲାନ। ତ ସେଥିରେ ଚିନ୍ତା କରବାର ତମର କିଛି ଆବଶ୍ୟକତା ନାଇଁନ କି ଡରବାର କିଛି ଆବଶ୍ୟକତା ନାଇଁନ। ତମର ପାଖେ ଓଟିଟି ପ୍ଲାଟଫର୍ମ ଅଛେ, ତମର ପାଖେ ବାକି ରାଜ୍ୟ ମାନେ ଅଛେ ଭାରତର, ସେନ ତମେ ଲାଙ୍ଗୁଏଜ ଡବ୍ କରିକିରି କି ହିନ୍ଦୀ ଡବ୍ କରିକିରି ତମେ ସେ ସିନେମାକେ ଚଲେଇ ପାରବ, ଗ୍ଲୋବାଲ ଲେଭେଲକେ ବି ନେଇ ପାରବ। ଆଉ ଇ ଓଡ଼ିଶାର କେତେଟା ସିନେମା ହଲ୍ରେ ନାଇଁ ଚାଲିଲେ ତମର ପଇସା ନାଇଁ ବାହାରେ ବୋଲିକିରି କିଛି ମାନେ ନାଇଁ ନ। ସିନେମା ଗୋଟେ ଗୋଟେ ଭଲ ସିନେମା 2 ବର୍ଷ, 3 ବର୍ଷ ତକ ବି ପଇସା ଇନକମ୍ କରସି। ତ ପଇସା ଆରାମସେ ତମର ପଇସା ବାହାରି ଯିବା, ପଇସାର କିଛି ଚିନ୍ତା ନାଇଁନ। ତମେ ଇହାଦେ ଚିନ୍ତା କର କି ପଶ୍ଚିମ ଓଡ଼ିଶାର ଲୋକମାନଙ୍କୁ, ପଶ୍ଚିମ ଓଡ଼ିଶାର ଆର୍ଟିଷ୍ଟମାନଙ୍କୁ କେନ୍ତା ୟୁନାଇଟେଡ୍ କରିକି ତାଙ୍କର ଗୋଟେ ଆସୋସିଏସନ କର, ଯେନ୍ତା କି ତାଙ୍କୁ ବାର ବାର ସେମାନଙ୍କୁ କାମ ମାଗି ଯିବାର ଲାଗି, ବାର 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 କୌଣସି ଗୋଟେ ଅଥରାଇଜେସନ ଲାଗି ସେମାନଙ୍କୁ କୋଷ୍ଟାଲ ବେଲ୍ଟକେ ଯିବା ଲାଗି ନାଇଁ ପଡୁ, କଟକ ଭୁବନେଶ୍ୱର ଯାଇକିରି କଟକିଆ ମାନଙ୍କର ଗୋଡ଼ ହାତ ଧରବା ଲାଗି ନାଇଁ ପଡୁ ଯେନ୍ତା। ଇ କଥା ଚିନ୍ତା କର ଆଉ ପଶ୍ଚିମ ଓଡ଼ିଶାର ଭାଷା ସଂସ୍କୃତି, ପଶ୍ଚିମ ଓଡ଼ିଶାର କଳାକେ ଆଗକେ ବଢ଼। ଆଉ ଆମେ ସବୁ ପଶ୍ଚିମ ଓଡ଼ିଶାବାସୀ ତମର ପଛାଡ଼େ ଅଛୁ। ଜୟ ମା ସମଲେଇ।